ହ୍ୟାଲୋ ସାଙ୍ଗମାନେ, ଆପଣମାନଙ୍କୁ ସବୁ ଗୁଡ୍ ମର୍ଣ୍ଣିଂ। ଆଜି ହଉଛେ କୁକୁଡ଼ା ମାନକର୍ 4 ନମ୍ବର ଦିନ, ନାଇଁ ସରି, 5 ନମ୍ବର ଦିନ ଏ। ଯେହେତୁ ମୁଇଁ ଗୁଟେ ଦିନର ଭିଡ଼ିଓ ବନାବାର ଭୁଲିଗଲି, ବୋଇଲେ କାମ ପଡ଼ଲା କି ମାମୁଁ ଘର ଆଡ଼େ ଯାଇଥିଲି, ସେଥିର୍ଲାଗି ମୁଇଁ ଭିଡ଼ିଓ ବନେଇ ନି ପାରିଲିନ। ଆଉ ଏଇଟା ଆମେ ଫାର୍ମକେ ଯାଉଛୁଁ ଏବେ। ଫାର୍ମକେ ଯାଇକରି ସବୁ ଦାନା ଦୁନି, କୁକୁଡ଼ା ମାନକୁ ତ ଦାନା ତ ଦିଆ ନି ହେବାର୍, ପାଣି ଦେଇ ଦେଇଛୁଁ 4 ବଜେନୁ। ଆଉ ନୂଆ ଫାର୍ମର ବି କାମ ଅଛେ, ସେଥିର୍ ଲାଗି ଆମେ ଫାର୍ମ ଭିତରକେ ଯିମା ଏବେ। ଦେଖିପାରୁଥିବେ, ଏଇଟା କୁକୁଡ଼ା ମାନକୁ କଣ୍ଡିସନ୍ କେନ୍ତା ଅଛେ ଯେ ବହୁତ ହି ଭଲ୍ ଅଛେ। ପାଣି ବି ମାନେ ଅଧିକା ଇନଟେକ୍ କଲେନ, ଏବେ ଚାରଟା ଡବା ଲାଗୁଥିଲା, ଏବେ ପାଞ୍ଚଟା ଡବା ଲାଗ୍ଲାନ। ଆର୍ ଆପଣଙ୍କୁ କହିଦେଇଛେଁ ସାଙ୍ଗମାନେ, କୁକୁଡ଼ା ମାନକର୍ କଣ୍ଡିସନ୍ ଭଲ୍ ଅଛେ। ପାଣି ତ 4 ବଜେ ସରିଗଲା, ଲେକିନ୍ ଆଜି ଯେନ୍ ମେଡ଼ିସିନ୍ ଦିଆହେଇଛେ 4 ନମ୍ବର ଦିନରେ, ଯେନ୍ ମେଡ଼ିସିନ୍ ଦେବାର କଥା ସେଟା ହଉଛେ ଆମର ଥିଲା କ୍ୟାଲସିୟମ୍। କ୍ୟାଲସିୟମଟା ଦିଆହେଲା, ହେଲା। କ୍ୟାଲସିୟମଟା ଦିଆହେଇଛେ, କ୍ୟାଲସିୟମ ଦିଆହେଲା ଏମକୁ 300 ଗ୍ରାମ ଲେଖାନ୍। କୁକୁଡ଼ା ଅଛନ୍ ଆମର, ଅଛନ୍ 3500 ଚିଆଁ। 3500 ଚିଆଁ ହେଲେ ସେଥିରେ ମିନିମମ୍ ଚିକ୍ସ ଟାଇମ୍ରେ 300 ଗ୍ରାମ, ଆମର 300 ml ତାମାନେ ମେଡ଼ିସିନ୍ ଦେବାର କଥା। ଯେନେ ଆମର କ୍ୟାଲସିୟମଟା 300 ml ଦିଆହେଇଥିଲା ରାତିରେ। ଆଉ ଏବେ ସକାଳ ଟାଇମ୍ରେ ଆମେ ଦେନା ମଲ୍ଟି ମିନେରାଲ୍ ଦେଇଦେଲୁ। କ୍ୟାଲସିୟମ ତ ନି ଦେନ, ମଲ୍ଟି ମିନେରାଲ୍। ଏଟା ଦେଖିପାରୁଥିବ, ଭିଡ଼ିଓ ଦେଖେଇ ଦେଇଛେଁ। ଏଟା ସେ ମେଡ଼ିସିନ୍, ମଲ୍ଟିଭିଟାମିନ୍। ମଲ୍ଟିଭିଟାମିନ୍ ଅଛେ ବେଲେ ଚଲବା, ମଲ୍ଟି ମିନେରାଲ୍ ଅଛେ ବେଲେ ତୁମମାନେ ବି ଚଲବା। ଯେକୌଣସି ଯେନ୍ଟା ଦେଲେ ବି ଚଲବା, ଦୁଇଟା ଭିତରୁ ୟୁଜ୍ କରିପାରବେ, ଆରାମସେ ୟୁଜ୍ କରୁ। ଆଉ କୁକୁଡ଼ା ମାନକର୍ କଣ୍ଡିସନ୍ ଦେଖିପାରୁଥିବେ, ଏବେ ପୁଏଁ ଗୁନେ ବି ବେଶୀ ବେଶୀ ବାହାରି ଗଲାନ। କୁକୁଡ଼ା ମାନେ କେନ୍ତା ପାଣି ପିଉଛନ୍ ଦେଖିପାରୁଥିବେ, ବହୁତ ହି କ୍ୟୁଟ୍ ଦେଖାଯାଉଛନ୍, ପୁରା ସୁନ୍ଦର ଦେଖାଯାଉଛନ୍। ଇ ଚିଆଁ ମାନେ କାଲୁ କାଲକେ 15-20 ଦିନ କି 25 ଦିନ ପରେ 1.5 କେଜି, 1.5 କେଜି ପାଖାପାଖି 20 ଦିନରେ ମିନିମମ୍ 900, 1000 ହେଇଯିବେ। ଆଉ ବ୍ଲଡ଼ିଂଟା ଏନ୍ତା ବନାଇବେ, ବ୍ଲଡ଼ିଂଟା ଦେଖିପାରୁଥିବେ, ନୂଆ ଫାର୍ମରେ ମ୍ୟାଟ୍ ପକା ହେଇଛେ। ଯେହେତୁ ପଇସା ପତର ସର୍ଟ ଗଲେ ମ୍ୟାଟ୍ ପକା ହେଇଛେ, ଏଟା ମ୍ୟାଟ୍ରେ ତାମାନେ ଲିପି ଦେଇଥିମା, ଆଉ ଗୁଟେ ବର୍ଷ ଚଲାମା। ଫାର୍ମଟା ଖାଲି ପଡ଼ିଛେ। ଏ ଫାର୍ମରେ ବହୁତ ଲାଇନ୍ କାମ ଅଛେ। ତାହେଲେ ଯେନ୍ତା ହେନ ବ୍ଲଡ଼ିଂ, ହେ ଫାର୍ମରେ ଯେନ୍ତା ବ୍ଲଡ଼ିଂ ହେଇଛେ, ଆଉ ଯେନ୍ତା ସିଷ୍ଟମ୍ ହେଇଛେ, ଯେନ୍ ଚିକ୍ସ ଗାର୍ଡ଼ ଲାଗିଛେ, ଯେନ୍ତା ଲାଇଟିଂ ହେଇଛେ, ସବୁ କାମ ଇ ଫାର୍ମରେ ବି ହେବା ହେନ୍ତା। ଇ ଫାର୍ମରେ କରାଯିବା, ଆଉ ତାପରେ ଇନ ବି ଚିଆଁ ଛଡ଼ାଯିବା। ଇନ କେପାସିଟି ମିନିମମ୍ 3000 ଭିତରେ ଅଛେ ଇଟା ବି। ସେଟା ଆମର ସେ ଫାର୍ମଟା ଆକ୍ଚୁଆଲି 4000 କେପାସିଟିର, 4000 କେପାସିଟିର, ଲେକିନ୍ ସେଟା ଦଉଛେ ଏବେ 3500 ଚିଆଁ ଦଉଛେ। ଆଉ ଏଇଟା 3000 କେପାସିଟି ଇ ଫାର୍ମଟା, ଇ ନୂଆ ଫାର୍ମଟା, ଲୁହାରେ ବୁନଛେ। ଏଇଟା ଦେବା ମିନିମମ୍ 2500 ପାଖାପାଖି ଦେବା। 3000 ଦେବାର କଥା, ଲେକିନ୍ 2500 ହେବାରେ ଦେବା, ତାକି କୁକୁଡ଼ା ମାନେ ଭଲସେ ରହିବେ, ଖାନା ପିନା ବି ଖାଇ ପାରବେ। ସେଥିର୍ଲାଗି ସଫିସିଏଣ୍ଟ ଭଲ୍ ଜାଗା ରହବାର କଥା। ଯେ ଯେତ୍କି ଢିଲା ହେଇକି ରହିବେ, ସେତ୍କି ଗ୍ରୋଥ୍ ନେବେ ବି। ଆଉ ଅତି ଠେସିକି ରଖବାର କୁକୁଡ଼ା ବି ବହୁତ ଖରାପ ହେ। ସେଥିର୍ଲାଗି କେବେ ବି ଫାର୍ମରେ ଯଦି କେପାସିଟି ଯଦି 2500 ଅଛି ବୋଇଲେ, ନିହାତି ସେଥିରୁ 200-300 କମ୍ ହିଁ ଚିଆଁ ସବୁବେଲେ ଅର୍ଡ଼ର କରବେ। ଆର୍ ଯଦି ଅଧିକା ଯଦି ଅର୍ଡ଼ର କଲେ ବୋଇଲେ ଗ୍ରୋଥରେ ପ୍ରୋବ୍ଲେମ୍ ହେବା, ତାପରେ ତାଙ୍କର ଖାଇବାରେ ପ୍ରୋବ୍ଲେମ୍ ହେବା, ତାଙ୍କର ପାଣି ପିଇବାରେ ଅସୁବିଧା ହେବା, କାହିଁ କମ୍ ଡବା ହେବା, ଜାଗା ସ୍ପେସ୍ କମ୍ ହେବା। ସେଥିର୍ଲାଗି ଆପଣମାନଙ୍କୁ କହିଦେଉଛେଁ ମୁଇଁ, ସେନ୍ତା ହିଁ କରବେ, ଯେତେ କମ୍ ହେବା ସେତେ କରବେ। ହଉ, ଠିକ୍ ଅଛେ ଦୋସ୍ତମାନେ, ରହୁଛେଁ ମୁଇଁ।